ନମସ୍କାର, ଆପଣମାନକେ ଆମର ଆୟୁର୍ବେଦ ଚ୍ୟାନେଲକେ ସ୍ୱାଗତ କରୁଛେଁ। ମୁଇଁ ବୈଦ୍ୟ ଭାଇ ମନୋଜ ମେହେର। ଆସୁନ୍ ଜାନମା ଆଜିର ଭିଡିଓରେ ଆୟୁର୍ବେଦ ବିଷୟରେ। ଆୟୁର୍ବେଦ ନାଇଁ ଜାନବାର୍ ତକ୍ କାହାକେ ମନ୍ ନାଇଁ ଲାଗେ ଆୟୁର୍ବେଦ ଶିଖବାର୍ ଲାଗି, ଜାନବାର୍ ଲାଗି। ତ ଚାଲୁନ୍ ଜାନମା ଏବେ ଆୟୁର୍ବେଦ ବିଷୟରେ। ଋଷି ମୁନି ମାନେ ଆୟୁର୍ବେଦ କାଏଁ ଯେ କହେସନ୍, ଆମେ ଆୟୁର୍ବେଦ ବୋଲିକରି କାଏଁ ଯେ କହେସୁଁ? ଶରୀର, ଇନ୍ଦ୍ରିୟ, ମନ ଆର୍ ଆତ୍ମାର ମିଲନକେ ଆୟୁ କହେସନ୍। ଆର୍ ଯେନ୍ ଶାସ୍ତ୍ରରୁ ଆୟୁର୍ବେଦର ଜ୍ଞାନ ହେସି, ତାକେ ବେଦ କହେସନ୍। ଆୟୁ ମାନେ ଜୀବନ ହଉଛେ, ଆରୁ ବେଦ ମାନେ ଜ୍ଞାନ, ମାନେ ଜୀବନର ଜ୍ଞାନ ଏ ଇଟା। ଯେନ୍ନୁ ଆୟୁ ବା ଜୀବନର ହିତାହିତ ଜ୍ଞାନ ମିଲସି, ତାହାକେ ଆୟୁର୍ବେଦ କହେସନ୍। ଯେନ୍ ଶରୀରର ରୋଗକେ ନାଶ କରସି, ସେଟାକେ ଆୟୁର୍ବେଦ କହେସନ୍। ଆମେ କେନ୍ତା କରି ରହେମା, ଛୋଟ୍ ଛୁଆମାନକେ କେନ୍ତା କରି ଯତ୍ନ ନେମା, ଆଉ ଜୁଆନ ବୟସେ କେନ୍ତା କରି ରହେମା, ବୃଦ୍ଧ ବୟସରେ କାଣା କର୍ମା, କେନ୍ତା କରି ଚଲମା, ସବୁ ଆୟୁର୍ବେଦରେ କୁହା ହେଇଛେ। ତାପରେ ଦିନଚର୍ୟା, ଋତୁଚର୍ୟା, ଯେନ୍ଟା ଆମର୍ ଦିନ ସାରା ଆମେ ସକାଲୁ ନେଇକରି ସନ୍ଧ୍ୟା ତକ୍ କାଣା କର୍ମା। ଋତୁଚର୍ୟା, ଛଅଟା ଋତୁ ଆସୁଛେ ଆମର୍, ଛଅଟା ଋତୁରେ କେନ୍ ଋତୁରେ କେନ୍ତା କରି ଚଲମା, କାଣା ଖାଏମା, ବିରୁଦ୍ଧ ଆହାର ଇତ୍ୟାଦି କଥା ମାନେ ଆୟୁର୍ବେଦରେ କୁହାଯାଇଛେ, ଯାହାକେ ମାନିକରି ଚଲଲେ ନିରୋଗ ରହେମା। ଆସୁନ୍ ଜାନମା ଆୟୁର୍ବେଦର ମେନ୍ ଲକ୍ଷ୍ୟଟା କାଣା। ସ୍ୱାସ୍ଥ୍ୟ ସ୍ୱାସ୍ଥ୍ୟ ରକ୍ଷଣମ୍ ଆତୁର ବିକାର ପ୍ରଶମନମ୍, ମାନେ ସ୍ୱାସ୍ଥ୍ୟ ବ୍ୟକ୍ତିର ସ୍ୱାସ୍ଥ୍ୟକେ ରକ୍ଷା କରବା, ଆରୁ ଆତୁର ହେଇଥିବା ବ୍ୟକ୍ତି, ରୋଗୀ ହେଇଯାଇଥିବା ବ୍ୟକ୍ତିକେ ରୋଗକେ ଦୂର କରବା ମେନ୍ ଲକ୍ଷ୍ୟ ହଉଛେ ଆୟୁର୍ବେଦର। ଆୟୁର୍ବେଦକେ ଜଣେ ସୁସ୍ଥ ବ୍ୟକ୍ତି ଶୁଣିକରି, ଜାଣିକରି, ପଢ଼ିକରି ଯଦି ମାନିକରି ଚାଲବା ବେଲେ ସବୁଦିନ ସୁସ୍ଥ ରହେବା। ଆରୁ ଯଦି କାହାକେ ଯଦି ରୋଗ ହେଇଯାଇଛେ ବେଲେ ଆୟୁର୍ବେଦ ଜଡ଼ିବୁଟି ଦ୍ୱାରା ତାର୍ ରୋଗ ବି ଛାଡ଼ି ଯାଇ ପାରବା। ଆପଣମାନେ ଶୁନିଥିବେ, ସ୍ୱାସ୍ଥ୍ୟ ହିଁ ସମ୍ପଦ। ସ୍ୱାସ୍ଥ୍ୟ ଆମର୍ ଯଦି ଭଲ୍ ନାଇଁ ରହେଲା ବେଲେ ଆମେ କୌଣସି କାମ କରବାର୍ ଲାଗି ଆମର୍ ମନ୍ ନାଇଁ ଲାଗେ। ସମ୍ପଦ ଭିତରେ ହଉଛେ ସ୍ୱାସ୍ଥ୍ୟ ହିଁ ବଡ଼ ସମ୍ପଦ ଆଏ। ଉତ୍ତମ ସ୍ୱାସ୍ଥ୍ୟ ଲାଗି ପୁଷ୍ଟିକର ଖାଦ୍ୟ, ଆୟୁର୍ବେଦ, ନିୟମିତ ବ୍ୟାୟାମ, ଇ ସବୁ ଦରକାର। ଆଗକେ ଆମେ ବିଭିନ୍ନ ରୋଗ ବିଷୟରେ, ବିଭିନ୍ନ ଜଡ଼ିବୁଟି ବିଷୟରେ ଆପଣମାନଙ୍କୁ ଜଣାମୁ। ଇ ଭିଡିଓ ଯଦି ଆପଣମାନକେ ଭଲ୍ ଲାଗଲା, ଗୁଟେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରିଦଉନ୍ ଚ୍ୟାନେଲକେ, ଆଉ ସାଙ୍ଗମାନକେ ସେୟାର କରୁନ୍, ଆର୍ ଆପଣଙ୍କର ମତାମତ କମେଣ୍ଟ ବକ୍ସରେ ଲେଖୁନ୍। ଏବେ ତକ୍ ଆୟୁର୍ବେଦକେ ନିଜର କରୁନ୍, ସୁସ୍ଥ ରହୁନ୍। ଧନ୍ୟବାଦ।